ହେଲୋ ଗାଇସ୍, ଯେନ୍ଟା କି ଆଜକା ମୁଇଁ ଆଜ୍ ଖେତ୍କେ ଆଇଛେଁ, ଯେନ୍ଟା କି ପୁଆଲ୍ ଛତି ଘିଚି ଆଇଛେଁ, ଫୁଟିଥିବା କି ନି ଫୁଟିଥିବା ଦେଖାମି। ଆଉ ଯେନ୍ଟା କି ମୁଇଁ ଯାଉଛେଁ ଆମର୍ ଖଲାକେ। ଆଉ ଇଆଡ଼େ ଦେଖ, ପତାଲି ଗଛ୍ ଦୁଇ ଚାରିଟା ଜଗା ହେଇଛେ, ଯେନ୍ଟା କି ମେହ୍ରାମୁଡ଼ି ଗଡ଼ା ହେଇଛେ ଯେନ୍ଟା। ହଉ, ମୁଇଁ ପଲେଇ ଆନି ନା ଆମର୍ ଖଲା ତକ୍। ଦେଖ, ଏ ପତାଲି ଚାଷ୍ ଯେନ୍ଟା କରସନ୍ ନି କରିନ, ହେଲେ ଦୁଇ ଚାରିଟା ଗଛ୍ ଜଗା ହେଇଛେ ଯେନ୍ଟା କି। ଆଉ ଦେଖଉଛେଁ କେନ୍ତା କେନ୍ତା ଫୁଟିଛେ କି ନି ଫୁଟି। ଯେନ୍ଟା କି ଆମର୍ ବେର୍‌ର ଯେନ୍ଟା କି ହଉଛେ ବାର୍ ଦେଖ, ଯେନ୍ତା ଦେଖ କେନ୍ତା ଛକି ମରା ହେଇଛେ, ଗେଡ଼ା ଗୁଡ଼ି ଦେଇକରି ବନା ହେଇଛେ, ଆଉ ରସି ରୁସା ଜେଁ ଦେଇକରି ବନ୍ଧା ହେଇଛେ। ଘିଚି ଦେମା ଟିକେ, ଖୋଲିଦେମା। ଫସି ଯାଇଛେ ରେ। ଦେଖ କେନ୍ତା ଭନା ଲାଗିଛେ, ସାପ୍ ଗମ୍ବିଲ୍ ଥିବାର୍ ବେନି। ଇ ଘର୍ ଭାଙ୍ଗିଛେ ମାନେ ବଲେ ଇ ଘରଟା ଯେନ୍ଟା କି ପୁରା ସାପ୍ ଗମ୍ ମାନେ ଗୁର୍ଦୁ ବାହାରଲେ, କୋଲେ ସାପ୍ ମାନେ ବାହାରଲେ, ନାଗ୍ ସାପ୍ ଦୁଏଲ୍ ବନାଲା ବଲେ ହେଥିଲାଗି ଘର୍‌କେ ନି ଯତ୍ନେ ଏଟା ଧସ୍କି ଯାଇଛେ ଖଲାର କୁଡ଼ିଆ ଗୁଟେ ଯେନ୍ଟା ବନେଇଥିନୁ। ଆଉ ଯେନ୍ଟା କି ଜହ୍ନି ମାନେ ଗୁଟେ ଗୁଟେ ଦିଶୁଥିବା ଦେଖ, ସେ ହିଆଡ଼େ ଫଲିଛେ ବନେ ଗୁଡ଼ାଦୁ। ତୁଲମା ଗଲା ବଲେ ଦେଖ, ତିନ୍ ଚାରିଟା ଅଛି। ଉଇ, ଉଇ। ଓସ୍ ପଡ଼ିଛେ, ଯେନ୍ଟା କି ପ୍ୟାଣ୍ଟ ସାର୍ଟ ମାନେ ଭିଜଲା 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 ଲାଗୁଛେ। ହେଲେ ଛତି ଫୁଟିଛେ କି ନି ଦେଖିଯିମୁ। ଦେଖ, ଯେନ୍ଟା କି ମୂଷା ମାନେ ଅଛନ୍, ଯେନ୍ଟା କି ଦୁଏଲ୍ ଦୁଏଲ୍ ଭଲିଆ ବନଉଛନ୍। ଧାନ୍ ମାନେ ଯେନ୍ଟା ପୁଆଲ୍ ଥିନ୍ ଅଛେ, ଗୁଟେ ଗୁଟେ ଖାଉଥିବେ। ଇଟା ଦେଖ, ସବୁ ଆଡ଼କେ କୁଚକୁଚା କରିଛନ୍ ମୂଷା ମାନେ। ଫାନ୍ଦ୍ ଖେଲଲେ ଲାଗିଯିବା। ଆଉ ଛତି ଗୁଡ଼ା ଦେଖୁଁ, ଦେଖ। ଆଜି ଛତି ବହୁତ ଫୁଟିଛି ରେ। ସତରେ ଗନମା ଗୁଟେ ହେଲା, ତାପରେ ଇଏ ହେଲା 2 ନମ୍ବର। ଦେଖ, ସେ ଭିତରେ କେତେଟା ଅଛନ୍ ଯେ, 3, 2, 4, 5, 1, 7, 7, 1, 8, 9। ସିଆଡ଼େ ଗୁଟେ ଦିଖୁଛେ, ଭାରେ କିନ୍ଦ୍ରୁ। ଇଆଡ଼େ ମେଲା ଏରି। ଇଆଡ଼େ ନି ଫୁଟି ଦେଖ। ଫୁଟିନି ରେ। ଛତି କଣ ପାଇଁ ଫୁଟିନି? ଇଆଡ଼େ ମେଲା ଏ ଯେନ୍ଟା କି ଛତି ନାଇଁ ଫୁଟି। ଯେନ୍ଟା କି ଦେଖଲ, ପୁଆଲ୍ ଛତି ଫୁଟିଛେ ଆଉ ଘିଚମା, ଯେନ୍ଟା କି ରାନ୍ଧଲେ ପୁରା ଝୋଲ୍ କରି କରି କୁଟାନ୍ ଦେଇସେ। ଆଉ ଦେଖାମି କେଡ଼େ କେଡ଼େଟା ଫୁଟିଛେ ଛତି। ତ ଦେଖଲ ଛତି କେନ୍ତା ଫୁଟିଛେ ଯେ, ଠାନେ ନ ଫୁଟିଛେ ନ, ଆଉ ତ ଜହନି ଫୁଟି। ବର୍ଷା ବର୍ଷି ଟିକେ ହେତା ବଲେ ଆଉ ଫୁଟତା। ପାଖେ ବସିଛେ ଯେନ୍ଟା କି। ଅଧା ଶୁଖି ଯାଇଛେ ଛତି ମାନେ, ପହଁଟ ମାନେ। ଆଉ ଗଜାଟା ବହୁତ ଦଉଛେ ଭଲିଆ ଲାଗୁଛେ। ଫୁଟବା, କାଏଲ୍ ବିଲ୍ ବହୁତ ଫୁଟି ପାରେ। ଦେଖ ଛତି। ତୁମେ କେନ୍ତା ଛିଡ଼ାସ ଯେ? ମୁଇଁ ତ ପୁରା ବୁନ୍ଦଲେ ଛିଡ଼େଇ ଆନଲି। କିରାକୁରି ବି ନି ଲଟକି। ପହଲାଟା ଗୁଟେ। ଏଟା ଦେଖ, ପୁଚକା ପୁଚକା ବାହାରିଛେ। ଏଟା ଦେଖ, କୁହଁଡ଼ୋ। ଦେଖ କୁହଁଡ଼ୋ। କାଲି ଫୁଟବା ଏଟା କାଏଲ୍। ଦେଖ, ଦୁଇଟା ଦୁଇଟା ହେଇଗଲାନ। ଉସ୍କି ହଉଛେ, କେଁ ହେଲା ଯେ ବୋଲେ, ପୁଆଲ୍ ଥିନ୍ ଉପରେ ଉପରେ ଫୁଟିଛେ କିନି, ତାର୍ ଗଜାଟା ଉସ୍କି ହଉଛେ। ଏନ୍ତା ହିସାବେ ଘିଚବ ଯେନ୍ତା କି ବୁନ୍ଦ୍ ଲେ ଛିଡ଼ବା, ନାହେଲେ ଉସ୍କେଇ ଦେଲ ବୋଲେ ତାର୍ ପାଖର୍ ଗଜା ଆଉ ନି ଫୁଟେନ, ଯେନ୍ଟା କି ଶୁଖି ଶୁଖା କରି ମରିଯିବା। ହେଇ, କାଣା ଖାଇ ଦେଇଛେ ଦେଖ ଫାଲେ। କିରା ମାନେ ଖାଇ ଦେଇଛନ୍ ଭଲିଆ ଲାଗୁଛେ। ପୁଆଲ୍ ଛତୁ, ପୁଆଲ୍ ଛତୁ, ପୁଆଲ୍ ଛତୁ ଝୋଲ ବହୁତ ମିଠା ଲାଗ୍ସି, ଯେନ୍ଟା କି ଓରେ କେଁ ଭିତରେ ମାନେ ଫୁଟୁଛେ ଛତି ମାନେ ଦେଖିନି। ଦେଖ, ଛତି ସୁରୁଙ୍ଗ, ସିଆଡ଼େ ଗୁଟେ ଫୁଟିଛେ ବଡ଼ଟା। ଦେଖ, ପୁଆଲ୍ ଗୁଡାରେ କେନ୍ତା କିରା ମାନେ ଚଘୁଛନ୍, ଲାଲ୍ ଲାଲ୍ ଟା ଯେ। ଆଉ ଛତିକେ ଖେସନ୍ କିରା ମାନେ, ଦେଖେଇ ଦଉଛେଁ, ଯେନ୍ଟା କି ଭୁର୍ସା କିରା, ଇହାଦେ ଦେଖ। ଇ ମାନେ ଛତି ମାନକେ ଖାଇଦେସନ୍, ଅମରେ ଗଲେ ଛତି ଗୁଦାକେ ଖାଇଦେବେ ଇ ମାନେ। ଇ ଭୁର୍ସା କିରା ମାନେ ଇଟା ଖାଇଦେବେ, ଇ ପାର୍ଟି ଖାଏସନ୍ ଛତିକେ, ଫାଲ୍ ଫାଲ୍ ଉଡ଼େଇଦେବେ। ଯେନ୍ଟା କି ମୁଇଁ ଖେତ୍କେ ଥିନି ବେଲେ କର୍ତୁନ୍ ଶାଗ୍ ପାଇଗନି। ଦେଖ, ପୁଆଲ୍ ଛତି ଦିଟା ଆଉ ଜହ୍ନି ଦିଟା ତୁଲି ପକାନି, ଯେନ୍ଟା କି ଇହାଦେ ଘରକେ ନେମି। ଦେଖ, ପୁଆଲ୍ ଛତି। ଏଟା ଜହ୍ନି ଯେନ୍ଟା କି ଫାଲେ ଖାଇଦେଇଛେ ଇଟା, ଫାଲେ କୁହିଯାଇଛେ ଇଟା, ଫିକିଦେମା ଏତେ କାଟିକରି। ଆଉ ଦେଖ ପୁଆଲ୍ ଛତି, ଆଜ୍ ବନବା ପୁଆଲ୍ ଛତି ଝୋଲ୍, ଜହ୍ନି ଝୋଲ।